ଜୁହାର ଦର୍ଶକ ବନ୍ଧୁ, ଯେନ୍ମାନେ ବି ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ବାହାର କରିକିରି ଭିଡିଓକେ ଦେଖୁଛନ୍, ଆପଣମାନଙ୍କର ଉତ୍ତରାନ୍ତର ଉନ୍ନତି ତଥା ମଙ୍ଗଳ କାମନା କରୁଛେଁ। ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ଘର ପରିବାରର ଗୁଟେ ସଦସ୍ୟ ଭାବିକରି ମତେ ଇ ବିବେଚିତ କରିକରି ସାଙ୍ଗେ ରଖୁନ୍ ଆଜ୍ଞା। ଆରୁ ଆଜିର ଡେଟ୍ରେ ଦୀର୍ଘ 9 ଦିନର ଗ୍ୟାପ୍ ପରେ ମୋର ଶରୀର ବହୁତ ଅସୁସ୍ଥ ହେଇଯାଇଥିଲା, ତଣ୍ଟି ଫୁଲି ଯାଇଥିଲା, କଥା କହି ନାଇଁ ପାରୁଥାଇ। ଆପଣମାନଙ୍କର ଭଲ ପାଇବାର, ଆପଣମାନଙ୍କର ଆଶୀର୍ବାଦ, ମା ସରସ୍ୱତୀ ବୀଣାପାଣିଙ୍କର କୃପା, ମା ସମଲେଇଙ୍କର ଆଶୀର୍ବାଦ ଲାଗି ଅତି ଜଲ୍ଦି ଭଲ୍ ହେଇକିରି ଆପଣମାନଙ୍କର ସାମ୍ନାରେ ଠିଆ ହେଇଛେଁ ମୁଇଁ। ଯେ 5ରୁ 8 ଦିନ ଭିତରେ ଯେତ୍କିଟେ ଭଲ ପାଇବାରଟା ଦେଇଛନ୍ ଆପଣମାନେ, ଯେନ୍ ପ୍ରକାର ଫୋନ ଫାନସ୍, ଯେନ୍ ପ୍ରକାର ସାହାଯ୍ୟ ସହଯୋଗ ସହାନୁଭୂତି, ଯେନ୍ ପ୍ରକାର ପ୍ରେରଣା ମାନେ ଆପଣମାନେ ମୋର୍ ସାମ୍ନାକେ ଦେଇଛନ୍, ମୋର୍ ନିକେ ଆସିକରି ଯେନ୍ ଆଜ୍ଞା ମାନେ, ଯେନ୍ ମୋର୍ ବଡ଼ ବଡ଼ଖା ମେନ୍ତା ଲୋକ୍ ମାନେ, ମୋର୍ ସାଙ୍ଗସାଥି ମାନେ ଆସିକରି ଭେଟ୍ ପଡ଼ିଛନ୍, ମୋର୍ ମନକେ ମାଜିଛନ୍, ସେ ଆଜ୍ଞା ମାନଙ୍କରନୁ ମୁଇଁ ଚିର ଋଣୀ ଏ। ଅଫିସର ବର୍ଗର ବି ବହୁତ ଆଜ୍ଞା ମାନଙ୍କୁ, ଓଡ଼ିଶା ବିଧାନସଭାର ବି ବହୁତ ଆଜ୍ଞା ମାନଙ୍କୁ ମୁଇଁ ହାତ ଯୋଡ଼ି କରି ପ୍ରଣିପାତ କରିଛେଁ, ଆପଣମାନଙ୍କର ଧୈର୍ଯ୍ୟ ଦେବାର ଲାଗି, ସାହସ ବଢ଼ାବାର ଲାଗି। ଆଉର୍ ମଣିଷ ଜୀବନ ଆଜ୍ଞା, ମୁଇଁ ତ ଗୁଟେ ଜିନିଷ କହେବାର୍କେ ଚାହୁଁଛେଁ, ବହୁତ ଖୁସି ଲାଗୁଛେ ମତେ ଯେ ଆପଣମାନଙ୍କର ଭଲ ପାଇବାରଟା ଲାଗି ବୋଲି ବହୁତ ଖୁସି ଲାଗୁଛେ। ଇ ଜିନିଷ ଯେନ୍ ମାନେ ବି ଭାବୁଛନ୍ ଯେ ମହେଶ ପଣ୍ଡା ଆଜକା ଗୁଟେ କାହାକେ କାଉଣ୍ଟର କରବାର୍କେ ଠିଆ ହେଇଛେ, ସଫେଇ ଦେବାର୍କେ ଆଇଛେ। ଆଜ୍ଞା, ମୁଇଁ କହି ନେବାର୍କେ, ଆପଣମାନଙ୍କର ସାମ୍ନାରେ କହି ନେବାର୍କେ ଚାହୁଁଛେଁ, କିହେ କାହାରି ଦିହିକେ ଟିକେ ନାଇଁ ନେବେ ଆଜ୍ଞା। ମୁଇଁ କାହାକୁ କାଉଣ୍ଟର କରବାର୍ ମୁଣେ ନାଇଁ ନ କି ନାଇଁ ଆସି କି କେବେ ନାଇଁ ବି ଥାଇ। କାହାରିର ବ୍ୟକ୍ତିଗତ ଇଜ୍ଜତ ଯାଉ, କିଏ ସମାଜରେ ବଦନାମ ହଉ, ଇଟା ମୋର ଉଦ୍ଦେଶ୍ୟ କେତେବେଲେ ନୁହେସେ। ମୋର ଚ୍ୟାନେଲ ଖୁଲବାର ମୁଖ୍ୟ ଉଦ୍ଦେଶ୍ୟ ହଉଛେ, ମୁଖ୍ୟ ଲକ୍ଷ୍ୟ ହଉଛେ ଯେ ସତ୍ୟତା ସମାଜର ସାମ୍ନାରେ ଆସୁ। ସତ୍କେ କିଛି ଦିନ ଲାଗି ପରେଶାନ କରାଯାଇ ପାରବା, କିନ୍ତୁ ସତ୍ କେଭେ ପରାଜିତ ନୁହେସେ, ମୋର ପ୍ରିୟ ଦର୍ଶକ ବନ୍ଧୁ। ଯେ ଜଣେ ଯଦି ତୁଲସୀ ଗଛକେ ଇଟା ବୁଢ଼ୀ ପାଳ ଗଛ ଏ ବୋଲିକରି କହୁଛେ, ସେ ତୁଲସୀ ଗଛ କାଁ ହେଲା ଯେ ସଫେଇ ହେଇ ଦେଇଯିବା ଆଜ୍ଞା? କିନ୍ତୁ ଯେ ତୁଲସୀ ଗଛକେ ବୁଢ଼ୀ ପାଳ ବୋଲୁଛେ, ତାର ଇଜ୍ଜତ ଯାଉଛେ। ଗଙ୍ଗା ଜଲକେ ଜଣେ ଯଦି ଇଟା ଖତଗାଡ଼ର ପାଏନ୍ ଏ ବୋଲଛେ, ସେ କହେଲା ଲୋକର ଇଜ୍ଜତ ଯାଉଛେ କି ଗଙ୍ଗା ଜଲ ସେନୁ ପ୍ରମାଣ ଦେଖେଇ ହେବା ଯେ ମୁଇଁ ପ୍ରକୃତରେ ଗଙ୍ଗା ଜଲ ଆଏ ବୋଲିକରି? କିଛି ଲୋକ, କିଛି ସମାଜରେ ରହୁଥିବା ଯେନ୍ ମାନେ ନିଜେ ନିଜକେ ତଥାକଥିତ ସାମାଜିକ ଲୋକ ବୋଲଛନ୍, ସମାଜ, ସାମାଜିକ ହେତାକେ କୁହାଯାଏସି ଯେ ସମାଜର ସମସ୍ତ ବର୍ଗର ଲୋକମାନଙ୍କୁ ନେଇକରି ଆଗକେ ବଢ଼ସି, ସମସ୍ତଙ୍କର ଇଜ୍ଜତ ମହତକେ ସମ୍ମାନ ଦେଖାସି, ସେ ତାକେ ସାମାଜିକ ଲୋକ ବୋଲିକରି କୁହାଯାଏସି। ଆର୍ ସେ ପ୍ରକାର କର୍ତ୍ତବ୍ୟ ଯେନ୍ ମାନେ ନାଇଁ କରି, ମୁଇଁ ତ କହେମି ଅସାମାଜିକ ଲୋକ ଆନ୍ ଆଜ୍ଞା। କିଛି ଅସାମାଜିକ ଲୋକ ମତେ ବଦନାମ କରବାର୍କେ ଯାଇକରି ଅନେକ ପ୍ରକାରର ଆୟୋଜନ, ହୁଡ଼ା କୁଦା, ଗାଲି ଗୁଲଜ, ଥାନା, ପୁଲିସ, କୋର୍ଟ କଚେରୀ। ମୁଇଁ ସୂଚେଇ ନେବାର୍କେ ଚାହୁଁଛେଁ, ସୁନାକେ ଯେତ୍କି ମାଜମା ସୁନା ହେଡ଼କି ରିସୁ ଝକବା, ଆର୍ ସୁନାକେ ଯେତ୍କି ଖଣ ଖଣ କରି କରି ଆପଣ ମାନେ ରଖଲା ପରେ ବି ତାର ମୂଲ୍ୟ କେଭେ ନାଇଁ କମେ ଆଜ୍ଞା, ତାର ମୂଲ୍ୟ କେଭେ ନାଇଁ କମେ। ଆର୍ ଇ ଜିନିଷର ଖୁଲାସା ଗୁଟେ ଗପ ମାଧ୍ୟମରେ ଆପଣ ମାନଙ୍କର ସାମ୍ନାରେ କରବାର୍କେ ଚାହୁଁଛେଁ। ଦୟା କରି ଯେନ୍ ମାନେ ଫେସବୁକରେ ଦେଖୁଛନ୍, ଆମର ଫେସବୁକ ପେଜକେ ଟିକେ ଫଲୋ କରୁନ୍, ଆର୍ ଯେନ୍ ମାନେ ୟୁଟ୍ୟୁବରେ ଦେଖୁଛନ୍, ଆମର ୟୁଟ୍ୟୁବ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରୁନ୍, ଲାଇକ କରୁନ୍ ଆର୍ ସେୟାର କରବେ ଆଜ୍ଞା। ଯେ ଗୁଟେ ଜୁକଜୁକିଆ ପୋକ ରାସ୍ତାରେ ଯାଉଛେ ଆର୍ ତାର ପଛେ ଗୁଟେ ବିଷଧର ସାପଟେ କୁଦଉଛେ। ବହୁତ ଦୂର ଗଲା ପରେ ସେଇ ଜୁକଜୁକିଆ ପୋକଟା କ୍ୱେଶ୍ଚନ କରିଛେ ବିଷଧର ସର୍ପକେ ଯେ ତୁଇ ମୋର୍ ପଛେ କାଁ ହେଲା ଯେ ଯାଉଛୁ? ମୁଇଁ ତତେ ତିନିଟା ପ୍ରଶ୍ନ କରମି। ତ ସେନୁ ସାପ ବୋଲଛେ, ଠିକ ଅଛେ, ତିନିଟା ପ୍ରଶ୍ନ ପଚରା। ସେ କହିଛେ, ମୁଇଁ ତ ତୋର କିଛି କ୍ଷତି ନାଇଁ କରି, ତୁଇ ମୋର୍ ପଛେ କାଏଁ ଗୁଡଉଛୁ? ସାପ କହିଛେ, ତୁଇ ତ ମୋର୍ କିଛି କ୍ଷତି ନାଇଁ କରି, ତାର ବାହାରେ ମୁଇଁ ଯେଡ଼କିଟେ ଜୀବ ଆଏ, ମତେ ଖାଇଲେ ତୋର ପେଟ ନାଇଁ ପୁରେ, ଠିକ ଅଛେ, ନାଇଁ ପୁରେ। ଫେର୍ କାଁ ହେଲା ଯେ, ମୋର୍ ଦୋଷ କାଣା ଯେ ମୋର୍ ପଛେ ତୁଇ ଲାଗିଛୁ ଭାଇ? ସାପ ଯେନ୍ ପ୍ରକାରର ଉତ୍ତରଟେ ଦେଇଛେ, ସମାଜକେ ବଡ଼ ଶିକ୍ଷାଟେ ଦେବା, ସମାଜକେ ବଡ଼ ଶିକ୍ଷାଟେ ଯିବା ଆଜ୍ଞା। ଯେ ସାପ ସେନୁ କହିଛେ ଜୁକଜୁକିଆ ପୋକକେ, ତୁଇ ମୋର୍ ସମକକ୍ଷ ନୁହେସୁ କି ତୋତେ ଖାଇଲେ ମୋର୍ ପେଟ ନାଇଁ ପୁରେ, କିନ୍ତୁ ତୁଇ ଯେନ୍ ଜୁକ୍ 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 କରୁଛୁ, ତୋର ଆଲୋକ, ତୋର ରୋଶନୀ ଯେନ୍ ହଉଛେ, ସମାଜକେ ଯାଉଛେ, ସେଟା ମତେ ବରଦାସ୍ତ ନାଇଁନ। ସେଟା ମୁଇଁ ସହ୍ୟ କରି ନାଇଁ ପାରବାର୍। କିଛି ଲୋକ ମୋର୍ ଉପରକେ ଉଠବାରଟା, ମୋର୍ ସତ୍ୟତାକେ, ହଠାତ୍ ସମାଜରେ ଆପଣମାନଙ୍କର ସମସ୍ତଙ୍କର ପ୍ରିୟ ଭାଜନ ହେବାରଟା, ଇ ଯେନ୍ ଜୁକଜୁକିଆ ପୋକ ବାଗିର୍ ରୋଶନୀ ଦେବାରଟା, ଇଟା କିଛି ଲୋକଙ୍କୁ ବରଦାସ୍ତ ନାଇଁ ବି ଲାଗିଥାଇପାରେ ଆଜ୍ଞା। କିନ୍ତୁ ଆମେ ସୋସିଆଲ ମିଡିଆରେ ମୁଇଁ ଅଛେଁ, ଚ୍ୟାନେଲ ମୁଇଁ ଖୁଲିଛେଁ, ମୋର୍ ଯଦି ମନୁଷ ଜାତ ୟା ମନୁଷ ଭିତରେ ହିଂସା, ଅହଙ୍କାର, ରାଗ, ଦ୍ୱେଷ, କ୍ରୋଧ, ଲୋଭ, ମୋହ ସବୁ ଅଛେ, ଯେ ମତେ ଆପଣମାନେ ଗାଲି ଗୁଲଜ କରୁଛନ୍, ମତେ ତିଳେ ମାତ୍ର ଚିନ୍ତା ନାଇନ। ଆପଣଙ୍କର ଗାଲି, ମୁଇଁ ଯଦି ସତ୍ମାର୍ଗରେ ଥିମି, ମା ତାରିଣୀଙ୍କର ଦରବାରେ, ମୁଇଁ ଯଦି କାହାରିନୁ ପଇସା ଖାଇଥିମି କି କାହାକେ ମାରପିଟ କରିଥିମି କି କାହାରିନୁ ଉଚା ନିଚା ଦେଖାବାର ସିଷ୍ଟମ କରିଥିମି କିମ୍ବା କାହାରିର ଉପରେ ରାଗ ରଶ୍ମି ହିଂସା ଅହଙ୍କାରରେ ମୁଇଁ କେନ୍ସି ଭିଡିଓ ବନେଇଥିମି, ତ ଆପଣମାନଙ୍କର ହୁଡ଼ା ଭଗବାନ ମୋର ଉପରେ ଅଛେ, ମତେ ନିଶ୍ଚିତ ହିସାବେ ଧର୍ମ ଦରବାରରେ ଦଣ୍ଡିତ କରବା। କିନ୍ତୁ ଗୁଟେ ନିରଲ ଲୋକକେ, ଗୁଟେ ସଚ୍ଚୋଟ ଲୋକକେ ଯେତେବେଲକେ ବଦନାମ ଦିଆଯାଏସି, ସେ ବଦନାମଟା ସିଧା ଉପରବାଲାକେ ଯାଏସି। ଆର୍ ସେହି ଉପରବାଲା ଯେନ୍ ବିଚାରଟେ କରବା ଆଜ୍ଞା, ଯେନ୍ ମାନେ ଅନନେସେସରି ବଦନାମ ଦେଇଛନ୍, ତାର୍ ଠୁ ଡବଲ ପ୍ରତିଫଲ ହେଇକରି ପଡବା। କାଦୋକେ ଯେ ପଥର ମାରବା, ସେ କାଦୋଟା ତାର ମୁହଁକେ ଛିଚିରବା। ଆର୍ ପଦେ ଆପଣମାନଙ୍କର ସାମ୍ନାରେ ମୁଇଁ ଥୁଇ ନେବାରକେ ଚାହୁଁଛେଁ, ଯେ ଯେନ୍ ଢୁଡା କୁଟସି, ସେ ଢୁଡାନୁ ସେ ସୁନିଶ୍ଚିତ ପଡବା ଆଜ୍ଞା। ଯେ ମୋର୍ ପରିବାରକେ, ମାକେ, ପୁଅକେ, ପତ୍ନୀକେ, ସମସ୍ତଙ୍କୁ ଗାଲି ଗୁଲଜ କଲା ପରେ ବି ମୁଇଁ ସେମାନଙ୍କୁ ବି ପୁଣି ମୋର୍ ସମାଜର, ମୋର୍ ଭାରତ ବର୍ଷର, ମୋର୍ ଭାରତ ମାତାର ସନ୍ତାନ ବୋଲିକରି ମୁଇଁ ଆପଣମାନଙ୍କୁ ମୋର୍ ଭାଇ ବହେନ ବୋଲିକରି ଯେନ୍ଟା ମତେ କହିଛନ୍, ଆପଣମାନଙ୍କୁ ମୁଇଁ ରିଟର୍ନ ଦେଇ ନଉଛେଁ, ରିଟର୍ନ ଦେଇ ନଉଛେଁ। ଆର୍ ଯେନ୍ ଦର୍ଶକ ମାନେ ମତେ ପରିବାର ବୋଲିକରି ଭାବିଛନ୍, ଆପଣମାନଙ୍କର ଭଲ ପାଇବାରଟା ଦେଇଛନ୍, ମୁଇଁ ଆପଣମାନଙ୍କୁ ଗୁଟେ ୱାର୍ଡ ଦଉଛେଁ, ଗୁଟେ ପ୍ରତିଶ୍ରୁତି ଦଉଛେଁ, ଗୁଟେ ଜବାବ ଦଉଛେଁ ଆଜ୍ଞା, ଯେ ସତ୍‌କେ ଲୁକା ଯାଇ ନାଇଁ ପାରେ, ସତ୍ ଦିନେ ମଲି ଫୁଲ ବାଗିର ବାହାର ଉପରକେ ଫୁଟବା। ଆର୍ କୌଣସି ଥାନା, ପୁଲିସ, କୋର୍ଟ କଚେରୀ କରି କରିକି, ଧାକ ଧମକ ଦେଖେଇ କରିକି, ମାରପିଟ କରି କରି ମହେଶ ପଣ୍ଡାର ଆୱାଜକେ ଦବା ଯାଇ ନାଇଁ ପାରେ। କାଁ କରି ମୁଇଁ ସବୁବେଲେ ଆପଣମାନଙ୍କର ସାଙ୍ଗେ ଅଛେଁ, ସତ୍‌କେ ନେଇକରି ଅଛେଁ, ଧର୍ମକେ ନେଇକରି ଅଛେଁ। ଯେ କେନ୍ସି ମାଧ୍ୟମରେ ତାହାକେ ବଦନାମ କରାଯାଉ, ଯେ ମୁଇଁ କାଁ କରି ସଫେଇ ହେଇ ଦେଇ ଯିମି ଆଜ୍ଞା, ଗଙ୍ଗା ଜଲ କାଁ କରି ଲୋକକୁ କହି ବୁଲବା ଯେ ମୁଇଁ ଗଙ୍ଗା ଜଲ ଏ, ତୁଲସୀ କାଁ କରି କହି ହେବା ମୁଇଁ ତୁଲସୀ ଗଛ ଏ? ଯେ ତୁଲସୀ ଗଛକେ ବୁଢ଼ୀ ପାର ଗଛ ବୋଲୁଛେ, ସେ ସଫେଇ ଦଉ, ତାର ଇଜ୍ଜତ ଯାଉ ଆଜ୍ଞା। ମୁଇଁ ତ ଏତ୍କି କହେମି, ଭଗବାନ ସମସ୍ତଙ୍କୁ ସଦ୍ବୁଦ୍ଧି ଦଉନ୍, ମା ସରସ୍ୱତୀ ବୀଣାପାଣିଙ୍କ କରୁଣା ଆପଣମାନଙ୍କର ଉପରେ ବର୍ଷି ଉଠୁ, ଯେ ଦଗାବାଜି କରି କରି, ବିଶ୍ୱାସରେ ବିଷ ଦେଇକରି, ନିଜର ଆତ୍ମସମ୍ମାନକେ ବଲି ଦେଇକରି ମହେଶ ପଣ୍ଡା ଜରୁରତ ଠୁ ଜାଦା ଯେନ୍ ଲୋକକୁ ବିଶ୍ୱାସ କରିଥିଲା, ଆଜକା ତାହାକେ ସଜା ମିଲିଛେ ଆଜ୍ଞା। ଆପଣମାନେ ବି ଦେଖି ଚାହିଁ କରି ରହୁନ୍, ଦେଖି ଚାହିଁ କରି ରହୁନ୍ ଯେ ବେଇମାନି ଲୋକ ଯିଏ ସେ ସବୁବେଲେ ସବକର ସାଙ୍ଗେ ବେଇମାନିକେ ହିଁ ଆଗକେ ରଖବା, ବେଇମାନିକେ ଆଗକେ ରଖବା। ଆର୍ ସତେ ଯିଏ ଅଛେ ତାର ସାଙ୍ଗେ ଭଗବାନ ଥିସି, ଆର୍ ଭଗବାନ ଯାହାର ସାଙ୍ଗେ ଅଛେ ତାହାକେ ଡରବାର କିଛି ନାଇଁନ। ହେନ୍ତା ଭ୍ରମିତ କରି କରି, ଡରେଇ ଢୁପେଇ କରି ଇ ପ୍ରକାର କର୍ତ୍ତବ୍ୟଟେ ଆପଣମାନେ ନାଇଁ କରୁନ୍ ଆଜ୍ଞା। ହାତ ଯୋଡ଼ି କରି ମୁଇଁ କହୁଛେଁ ଆପଣମାନଙ୍କୁ ଯେ ଆବାଜ ଦବାବାର ଚେଷ୍ଟା ନାଇଁ କରୁନ୍। ଆବାଜ ଦୁଗୁନା ଜୋଶରେ ଆପଣମାନଙ୍କର ସାମ୍ନାରେ ଆସବା, ଦୁଗୁନା ଜୋଶରେ ଆପଣମାନଙ୍କର ସାଙ୍ଗେ କାମ କରମି। ସତ୍ୟତା ପୁଣି ସମାଜର ସାମ୍ନାରେ ରହେବା। ଆର୍ ମୋର୍ ଭିଡିଓ ଛାଡ଼ବାର ଦ୍ୱାରା କାହାରିର ଇଜ୍ଜତ ମହତକେ ଯଦି ଆଞ୍ଚ ଆଇଛେ, କିଏ ଯଦି ଗିଲ୍ଟି ଫିଲ୍ କରୁଛନ୍, କିଏ ଯଦି ନିଜକେ ଭାବୁଛନ୍ ଯେ ମୋର୍ ଲାଗି, ମୋର୍ ଇଜ୍ଜତ ନେବାର ଲାଗି ଭିଡିଓ ଛାଡୁଛେ ବୋଲି, ସେ ପ୍ରକାର କର୍ତ୍ତବ୍ୟ ମୁଇଁ କେଭେ ନାଇଁ କରି କି ଭବିଷ୍ୟତରେ ବି ନାଇଁ କରେ। ଇଥୁ ଟିକେ ଦୂରୀଭୂତ ରହୁନ୍ ଆର୍ ସମାଜର ସମସ୍ତଙ୍କୁ ନେଇକରି, ସମାଜର ପ୍ରତ୍ୟେକ ବର୍ଗର ଲୋକଙ୍କୁ ନେଇକରି ଆଗକେ ବଢ଼ବାରଟା ମୁଇଁ ଭାବୁଛେଁ ଗଣତନ୍ତ୍ର ଲାଗି ତଥା ସୁସ୍ଥ ସମାଜ ଲାଗି ଗୁଟେ ଶୁଭଙ୍କର ବାର୍ତ୍ତା। ଆର୍ ଭଲ୍ ଆଜ୍ଞା ଜଣେ କହିଥିଲେ ଆଜ୍ଞା, ନିଜର ଠୁ ତଲର ଲୋକକୁ ତ କେହି ଅହଙ୍କାର ନାଇଁ କରନ୍ ଆଜ୍ଞା। ନିଜର ଠୁ ଯେ ତଲର ଲୋକ ହେ, ତାହାକେ କେହି ଅହଙ୍କାର ନାଇଁ କରନ୍। ନିଜେ ନିଜର ଉପରର ଲୋକକୁ ଅହଙ୍କାର କରସନ୍ ଯେ ତାର ସମକକ୍ଷ ମୁଇଁ ନାଇଁ ହେଇ ପାରଲି ବୋଲିକରି, ଆର୍ ମତେ ହେଡ଼କିଟେ ଦର୍ଜା ଦେଇଥିବାର ଲାଗି ମୁଇଁ ଆପଣମାନଙ୍କର ନୁ ଚିର ଋଣିଆ। ଯେନ୍ ମାନେ ବଦନାମ କରବାରକେ ଚାହୁଁଛନ୍, ଆର୍ ଯେନ୍ ମାନେ ଆଜ୍ ଦିନ ତକ ଅନେଇ ବସିଥିଲେ ଯେ ମହେଶ ପଣ୍ଡା କେତେବେଲେ ଆସବା, ଆଜ୍ ମତେ ମୋର୍ 80%ର ଭଲ୍ ହେଇଛେ, 20% ଫେର୍ ବି ମୋର୍ ଟଟି ଚିଉଛେ, ତାହେଲେ ଆପଣମାନେ ଦେଖି ପାରୁଥିବେ, ଶୁନି ପାରୁଥିବେ ଆଜ୍ଞା। ମୁଇଁ ଆପଣମାନଙ୍କର ଉତ୍ତରାନ୍ତର ଉନ୍ନତି କାମନା କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ। ପୁଣି ଆସନ୍ତା ଅଧ୍ୟାୟରେ ଦେଖା ହବା ଆପଣମାନଙ୍କର ସାଙ୍ଗେ। ହେତ୍କି ବେଲ ତକ ଆପଣମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରୁଛେଁ। ଜୟ ଶ୍ରୀରାମ, ଜୟ ମା ସମଲେଇ।